ଆମର ଲାଇଭ ରିପୋର୍ଟିଂ ଯେନ୍ଟା ଚାଲିଛେ, ଗୁଟେ ମୋର୍ ଦାଦା ଆମର୍ ଗାଁର ଜଣେ ଗୁଟେ ମୁର୍ଦାର କାଠ ବୋହି କରି ଆଣୁଛେ, ଆଉ ତାଙ୍କୁ ପଚାରମା ଯେ ଇଟା ଭଲ୍ କାଏଁ? ମୁର୍ଦାର କାଠ ବୋହିବାରଟା ଭଲ୍ କାଏଁ? ମୁର୍ଦାର କାଠ, ଜଣେ ମରିଛେ ଆଉ ସେଟା ବୋହିବାକେ ଧରିକି, ପଥର ଧରିକି ସାଙ୍ଗେ ସାଙ୍ଗେ ବି ଆସୁଛନ୍। ଆରେ ଏନ୍ତା କରବାର୍ କଥା କାଏଁ ଆଜ୍ଞା? ଟିକେ ରହୁନ୍ ତ, ଟିକେ ପ୍ଲିଜ୍ ଆଜ୍ଞା। ଟିକେ ଆମେ ତାଙ୍କର୍ ପାଖକେ ଯାଇକିରି ଟିକେ ପଚାରମା, ଆଉ ତାଙ୍କର୍ନୁ କିଛି ଜାଣବାର୍ ଲାଗି ଚାହେଁ। ନମସ୍କାର, ଭଲ୍ ଅଛନ୍ ତ? ହଁ, ଭଲ୍ ଅଛେଁ। ଆଉ ସବୁ କେନ୍ତା, ଭଲ୍ ଭଲ୍? ହଁ, ସବୁ ଠିକ୍ ଚାଲିଛେ, ଏକ ନମ୍ବର ଚାଲିଛେ ସବୁ। ଏ ମୁର୍ଦାର କାଠ ଧରିକି ଆପଣ କାଁ କରବେ ଏଟା? ଏଟା ଆମେ ଆସିଥିଲୁ ରିସର୍ଚ୍ଚ କରବାର୍ ଲାଗି। ଏଟା ଆମର୍ ଗାଁ ଜୁରକେ ଆମେ ଆସିଛୁଁ, ଯେନ୍ଟାକି 15-20 ବରଷ ପରେ ଇ ଜାଗା ଏରିଆକେ ଆସୁଁ। ଆସୁଥିଲୁ ଜୁରକେ, ବାହାର ଏରିଆ ଯାଉଥିଲୁ, କାଏଁ ଇ ସାଇଡ୍ ଥିଲା ମଶାଣୀ ପଦା। ଆମେ ଆସିଛୁଁ ଇନକେ ରିସର୍ଚ୍ଚ କରବାର୍ ଲାଗି, ଯେନ୍ଟାକି 15-20 ବରଷ ହେଲାନ, 15-20 ବରଷ ହେଲାନ ଯେନ୍ ଜାଗାରେ ଏଟାକେ ଆସିକିରି ମୁର୍ଦାର ଏନେ ତୁପାତୁପି କରୁଥିଲେ, ସେ ଜାଗାରେ ଆମେ ଚଲୋ, ଚଲୋ, ଚଲୋ। କୁଡ଼ବାର୍ ଲାଗି ଚେଷ୍ଟା କରୁଛୁଁ, କେନ୍ ଜାଗାରେ ମୁର୍ଦାର ତୁପା ହେଇଛେ। ଗୁଟେ ଜାଗା ଆମର୍ ଥିରେ ଦେଖି ସାରିଛୁଁ, ସେ ଜାଗାରେ ମୁର୍ଦାର ତୁପା ହେଇଛେ, ତାହାକେ ଏଟା କୁଡ଼ବାର୍ ଲାଗି ହେଇ ନେଇକିରି ଯାଉଛେ। ଏଟା ଦେଖି ତ ଏ ମୁର୍ଦାର ଜଣେ ମରିଛେ, ଆଉ ଆପଣ ସେ ମୁର୍ଦାର କାଠ ବୋହି କରି ଆଣୁଛନ୍, ତ ଏଇଟା କାଣା ଭଲ୍ କାଏଁ ଆଜ୍ଞା? ଏଟା ତ ଠିକ୍ କହୁଛନ୍, ଭାବିଲେ ଭଲ୍ ନୁହେଁ ସେ, ହେଲେ ଆମେ ରିସର୍ଚ୍ଚ କରବାର୍ ଲାଗି ଆସିଛୁଁ ଯେତେବେଲେ କିଛି। କାଣା ରିସର୍ଚ୍ଚ କରବେ? କାଣା? ମୁର୍ଦାର କେନ୍ ଜାଗାରେ ତୁପା ହେଇଛେ, ସେ ତାକେ ବାହାର କରବାର୍ ଲାଗି ଆମର ଚେଷ୍ଟା ଚାଲିଛେ। କେନ୍ ମୁର୍ଦାର ତୁପା ହେଇଛେ? ଏଇଟା ଆମର୍ ଗାଁ ଜୁରେ ଅଛୁଁ, ଯେନ୍ଟା ମଶାଣୀ ପଦା, ଇ ଏରିଆରେ ବହୁତ୍ ଆନିକରି ତୁପା ତୁପି କରୁଥିଲେ, ଯେନ୍ଟା 15-20 ବରଷ ଆଗରୁ ଇ ଏରିଆକେ ଆମେ ନାଇଁ ଆସୁଥାଇ ଆଜି। ତ ଆପଣ ମାନେ ଦେଖି ପାରୁଥିବେ, ପଥର ବି ବୋହିଛନ୍, ତ ପଥରର କାଇଁ କାମ ଏନେ? ଏଇଟା ଅଛେ ଆଜ୍ଞା, ପଥରର କାମ ଅଛେ, ଏଇଟା ଖୋଲା ଖୋଲି ଟିକେ କରବାର୍ ଲାଗି। ଧର, ଏଇଟା ଧର, ଏଇଟା ଧର, ଏଇଟା ଧର, ଏଇଟା ଧର, ଡେବ୍ରି ହାତେ ଏଇଟା ଧର। ଭାଲୁ। ବାହାରି ପଡଲା। ତ, କୁଡ଼ବାର ଅଛେ।